ଫୁଲକୋବିରେ ଆପଣ ବହୁତ ପ୍ରକାର ରେସିପି ବନେଇଥିବେ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେ ସେଇ ଫୁଲକୋବିରେ ବହୁତ ଟେଷ୍ଟି ରେସିପି। ଆପଣ ଇତାକେ ରୁଟି, ପରଟା, ନାନ୍ କି ଭାତ ସାଙ୍ଗେ ବି ଖାଇବେ, ସବୁଥିରେ ଜମି ଯିବା ସେଇ ମସଲା। କିନ୍ତୁ ପ୍ରୋସେସ ଟିକେ ଅଲଗା ଅଛେ, ତ ଆପଣ ଭିଡିଓଟାକେ ପୁରା ଭାବେ ଦେଖିବେ। ଆଉ ଭିଡିଓଟା ଯଦି ଭଲ ଲାଗବା ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ଇନେ ଫୁଲକୋବି ଆଉ ଆଲୁର ତରକାରୀକେ ବନାବାର ଲାଗି ମୁଇଁ ଇନେ ଗୋଟେ କଡ଼େଇରେ ପାଣି ଗରମ ହେବାର ଲାଗି ରଖିଦେଇଛେ। ସେଥିରେ ଗୋଟେ ଷ୍ଟିମର ପ୍ଲେଟଟେ ଦେଇଦେବି ଆଉ ଇନେ କୋବିକେ ଆଉ ଆଲୁକେ ମୁଇଁ କାଟିକରି ରଖିଦେଇଥିଲି, ତାକେ ଦେଇଦେବି। ଆଜି ଆମେ ଷ୍ଟିମ୍ ଦେଇକରି ଆମେ ଫୁଲକୋବିର ତରକାରୀଟାକେ ବନାମା। ଇନେ ଫୁଲକୋବିକେ ଆମେ ମିଡିୟମ ଆଞ୍ଚରେ 2ରୁ 3 ମିନିଟ ଆମେ ସିଝାମା, ବେଶୀ ଟାଇମ ଆପଣ ନି ସିଝାବେ। ତ ଇନେ 2 ମିନିଟ ହେଇଯାଇଥିଲା, ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ଆଲୁ ଭଲ ଭାବେ ସିଝି ଯାଇଛେ ଆଉ ଇନେ ଆମର ଫୁଲକୋବି ବି ଭଲ ଭାବେ ସିଝି ଯାଇଛେ। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ସେମ୍ କଢ଼େଇଟା ନେବି, ସେଥିରେ 2ରୁ 3 ଚାମଚ ମୁଇଁ ସୋରଷ ତେଲ ଦେବି। ସୋରଷ ତେଲରେ ଇ ତରକାରୀଟା ବନାବେ, ଟେଷ୍ଟ ବହୁତ ବଢିଆ ଲାଗବା। ତ ଇନେ ତେଲକେ ଆମେ ଧୂଆଁ ଆସିଲା ଭଳିଆ ତାକେ ଗରମ ହେବାର ଲାଗି ଛାଡିଦେମା। ତେଲ ଇନେ ଭଲ ଭାବେ ଗରମ ହେଲା ପରେ ଆମେ ଯେନ୍ ଷ୍ଟିମ୍ ଦେଇଥିଲା ଆଲୁ ଆଉ କୋବିକେ ଆମେ ସବୁଟାକେ ଏକା ସାଙ୍ଗେ ଦେଇଦେମା ଆଉ ମିଡିୟମ ଫ୍ଲେମରେ ତାକେ ଭଲ ଭାବେ ଭାଜିଦେମା। ଟିକେ କଲର ଚେଞ୍ଜ ହେବାର ଯେ ଆପଣ ଭାଜିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦଉଛେଁ। ସାଙ୍ଗମାନେ, ଆଜିର ମୋର ରେସିପି ଯଦି ଭଲ ଲାଗୁଥିବା ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ଆପଣ ଦେଖିପାରୁଥିବେ, ଟିକେ ଭାଜି ହେଲା ପରେ ମୁଇଁ ହାଫ ଚାମଚ ମୁଇଁ ହଳଦୀ ପାଉଡର ଦେଇ ଦଉଛେଁ। ହଳଦୀ ପାଉଡରକେ ଦେଇ ସାରିଲା ପରେ ଆମେ ତାକେ ଭଲ ଭାବେ ଗୋଲେଇ ନେମା। ଫୁଲକୋବି ଆଲୁକେ ଯେତେବେଲେ ଆପଣ ଭାଜବେ, ହଳଦୀ ଟିକେ ଦେଇଦେବେ, ତାର କଲର ବହୁତ ବଢିଆ ଆଏସି। ଆପଣ ଇନେ ଦେଖିପାରୁଥିବେ, ହଳଦୀକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ଗୋଲେଇ ନେଇଛେଁ। ଆଉ ତାକେ ମିଡିୟମ ଫ୍ଲେମରେ ଆମେ କଲର ଚେଞ୍ଜ ହେବାର ଯାଏ ଭାଜିଦେମା, କାଏଁ କି ଆମେ ତାକେ ଷ୍ଟିମ୍ ଦେଇଥିଲା ତ ବେଶୀ ଟାଇମ ଯେ ଆମେ ନି ଭାଜୁ। ଆଉ ଇନେ କୋବି ଆଉ ଆଲୁ ଭଲ ଭାବେ ଭାଜି ଯାଇଛେ, ତାର କଲର ବି ବହୁତ ବଢିଆ ଆସିଗଲାନ। ତ ଏବେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ କେତେ ସୁନ୍ଦର କଲର ବି ଆସିଛେ, ଆପଣ ଦେଖି ବି ପାରୁଥିବେ। ତ ଏବେ ସେଇ କଡ଼େଇରେ ମୁଇଁ 2 ଚାମଚ ସୋରଷ ତେଲ ଦେବି, ତାକେ ଭଲ ଭାବେ ଗରମ ହେବାର ଲାଗି ଦେମା। ଗୋଟେ ବଡ ସାଇଜର ପିଆଜକେ ଲମ୍ବା ଆକାରରେ ମୁଇଁ କାଟି ଦେଇଛେ, କିନ୍ତୁ ମୋଟା ଅଛି, ତାକେ ଦେଇଦେବି ଆଉ ଭଲ ଭାବେ ଭାଜିଦେବି। ଇନେ ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିକରି ଆପଣ ଲଗାତାର ତାକେ ଚଲାତେ ଯିବେ, ତାକି ପିଆଜର କଲର ବରାବର ସବୁଆଡେ ଆସବାର କଥା। ଆଉ ଇନେ ଆମେ ପିଆଜକେ ଲାଲ ହେବାର ଯାଏ ଭାଜିମା, କାଏଁ କି ଆମେ ଇତାର ପେଷ୍ଟ ବନାମା। ଆଉ ଇନେ ଆପଣ ଦେଖିପାରୁଥିବେ, ପିଆଜର କଲର ଚେଞ୍ଜ ହେଇଯାଇଛେ। ଏବେ ସେଥିରେ 7ରୁ 8ଟା ମୁଇଁ କାଜୁ ଦେବି ଆଉ ତାକେ ବି ଭଲ ଭାବେ ପିଆଜ ସାଙ୍ଗେ ଭାଜିଦେବି। ଧ୍ୟାନ ରଖିବେ, ପିଆଜର କଲର ପୁରା ଲାଲ ହେଇଯିବା, ତାରପରେ ଆପଣ କାଜୁଟାକେ ଦେବେ। କାଜୁକେ ଆପଣ ବେଶୀ ଟାଇମ ଯେ ଆପଣ ନି ଭାଜବେ। ଇନେ କାଜୁ ଆଉ ପିଆଜ ଭଲ ଭାବେ ଭାଜି ହେଲା ପରେ ଗୋଟେ ଜାଗାରେ ଆମେ ବାହାର କରିଦେମା। ତ ଇନେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦଉଛେ ଆଉ ଟିକେ ହାଲକା ଥଣ୍ଡା ହେଲା ପରେ ମୁଇଁ ଗ୍ରାଇଣ୍ଡର ଜାରରେ ଦେଇ ଦେଇଛେ। ଇନେ ଦୁଇଟା ମିଡିୟମ ସାଇଜର ମୁଇଁ ଟମାଟର ନେଇଛେ, ତାକେ ଲମ୍ବା ଆକାରରେ ମୁଇଁ କାଟି ଦେଇଛେ। ଏବେ ପିଆଜ ଯେତେବେଲେ ଥଣ୍ଡା ହେଇଯିବା, ତାରପରେ ଆପଣ ପିସି ଦେବେ। ତ ଇନେ ଥଣ୍ଡା ହେଇଯାଇଥିଲା। ଆଉ ଯଦି ପିଆଜ ଗରମ ଅଛି ଆଉ ଆପଣ ତାକେ ପିସାବା ଲାଗି ଚାହୁଁଛନ୍, ତ ସେଥିରେ ଆଇସ୍ ଦୁଇରୁ ତିନିଟା ଆପଣ ଦେଇଦେବେ ଆଉ ତାକେ ପିସେଇ ଦେବେ। ତ ଏଇଟାକେ ମୁଇଁ ପିସିକରି ସାଇଡରେ ରଖିଦେବି। ଏବେ ସେଇ କଡ଼େଇରେ ମୁଇଁ 1 ଚାମଚ ଘିଅ ଦେବି, ଦେଶୀ ଘିଅ ଦେବେ, ଟେଷ୍ଟ ବହୁତ ବଢିଆ ଲାଗ୍ସି। ଘିଅକେ ଆମେ ଭଲ ଭାବେ ଗରମ ହେବାର ଲାଗି ଦେମା ଆଉ ଗ୍ୟାସର ଆଞ୍ଚଟାକେ ଆମେ ମିଡିୟମରେ ରଖିଦେମା। ଇନେ ଘିଅ ଭଲ ଭାବେ ଗରମ ହେଇଯାଇଛେ, ତାକେ ଭଲ ଭାବେ ଗୋଲେଇ ଦେଇଛେ। ଏବେ ସେଥିରେ ଆମେ କିଛି ଗୋଟା ମସଲା ଆଡ୍ କର୍ମା। ତ ଇନେ ମୁଇଁ ନଉଛେ ଜିରା ହାଫ ଚାମଚ, ତାର ସାଙ୍ଗେ ଜାବିତ୍ରୀ ନଉଛେ, ଲବଙ୍ଗ ନଉଛେ, ଗୋଲମରିଚ ଛଅରୁ ସାତଟା ଅଛି, ଦୁଇଟା ଛୋଟ ଇଲାଚି ଅଛି ଆଉ ଖଣ୍ଡେ ଡାଲଚିନି ଅଛି। ସବୁଟାକେ ଆମେ ଏକା ସାଙ୍ଗେ ଦେଇଦେମା ଆଉ କିଛି ସେକେଣ୍ଡ ଆମେ ଭାଜି ନେମା। ତ ଇନେ ଦେଖିପାରୁଥିବେ, କିଛି ସେକେଣ୍ଡ ଭାଜି ସାରିଲା ପରେ ଗୋଟେ ତେଜପତରଟେ ଦେଇ ଦଉଛେ। ତେଜପତରକେ ଆମେ କିଛି ସେକେଣ୍ଡ ଭାଜି ଦେମା। ଗୋଟା ମସଲା ଇନେ ଭାଜି ହେଲା ପରେ ଅଦା ଆଉ ଲେସୁନର ମୁଇଁ ଛେଚା ନଉଛେ। ଇନେ 15ରୁ 16ଟା କଲି ମୁଇଁ ଲେସୁନ ନେଇଥିଲି, 1 ଇଞ୍ଚର ଅଦା ନେଇଥିଲି, ସବୁଟାକେ ମୁଇଁ ଭଲ ଭାବେ କୁଟି ଦେଇଥିଲି। ଅଦା ଆଉ ଲେସୁନର ଛେଚାକେ ଦେଇକରି ଆମେ ଭଲ ଭାବେ ତାକେ ଭାଜି ଦେମା, ତାର କଞ୍ଚା ସ୍ମେଲ ଯିବାର ଯାଏ। ଇନେ ଗ୍ୟାସର ଫ୍ଲେମଟାକେ ମୁଇଁ ମିଡିୟମରେ ରଖିଦେବି ଆଉ ତାକେ ଭଲ ଭାବେ ଭାଜିଦେବି। ଅଦା ଲେସୁନ ଭାଜି ହେଲା ପରେ ସେଥିରେ କିଛି ପାଉଡର ମସଲା ଆଡ୍ କର୍ମା। ତ ମୁଇଁ ହାଫ ଚାମଚ ମୁଇଁ ହଳଦୀ ପାଉଡର ଦେଇଛେ, ତାର ସାଙ୍ଗେ କାଶ୍ମୀରୀ ରେଡ ଚିଲି ପାଉଡର ହାଫ ଚାମଚରୁ ଟିକେ ଅଧିକା ଅଛି। ସେଥିରେ ଧନିଆ ପାଉଡର ହାଫ ଚାମଚ ଆଉ ଜିରା ପାଉଡର ହାଫ ଚାମଚ ଦେଇକରି ଭଲ ଭାବେ ଆମେ ଗୋଲେଇ ନେମା। ତ ଯେହେତୁ ଇନେ ପାଉଡର ମସଲା ଦେଇଛୁଁ, ସେଥିରେ ଟିକେ ଆମେ ପାଣି ଦେଇଦେମା। ତ ମୁଇଁ ଯେନ୍ ଷ୍ଟିମ୍ ଦେଇଥିଲି କୋବି ଆଉ ଆଲୁକେ, ସେଥିର୍ ପାଣିଟା ତ ମୁଇଁ ସେଟା ସାଇଡରେ ରଖିଥିଲି, ଗରମ ଅଛେ, ତ ଗରମ ପାନି ଆପଣ ଦେବେ। ଆଉ ଇନେ ପାଣିକେ ଦେଇକରି କିଛି ସେକେଣ୍ଡ ଆମେ ଭାଜି ନେମା। ଆଉ ଇନେ ଆପଣ ଦେଖିପାରୁଥିବେ, ମସଲା ଆମର ଭଲ୍ ଭାବେ ଭାଜି ହେଇଯାଇଛେ। ତ ଏବେ ଆମେ ଯେନ୍ ପିଆଜ, କାଜୁ ଆଉ ଟମାଟର ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଦେଇଦେମା। ସବୁ ପେଷ୍ଟଟାକେ ଆପଣ ଦେଇଦେବେ, ୱେଷ୍ଟ ନି କରବେ। ଯାହା ଜାରରେ ଥିବା ସେଥିରେ ଆପଣ ପାଣି ଦେଇକରି ଆପଣ ଗୋଲେଇ ନେବେ। ଆଉ ଏଥିରେ ଆପଣ ଦେଇଦେବେ ମସଲାରେ ଆଉ ତାକେ ଭଲ୍ ଭାବେ ଆପଣ କଷି ନେବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମସଲାକେ ଭଲ୍ ଭାବେ କଷି ଦଉଛେଁ। ଆଉ ଇ ମସଲା ଯେତେବେଲେ ଆପଣ କଷବେ, ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିଦେବେ ଆଉ ଆପଣ ମସଲାଟାକେ ଭଲ୍ ଭାବେ କଷବେ। ଯେତେ ଭଲ୍ ଭାବେ ଆପଣ କଷବେ, ଆମର ତରକାରୀ ସେତେ ବଢିଆ ଲାଗବା। ମସଲା ଇନେ ହାଲକା ଟିକେ କଷି ହେଇଗଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। କୋବି ଆଉ ଆଲୁର କ୍ୱାଣ୍ଟିଟି ହିସାବରେ ଆପଣ ନୁନ୍‌ଟାକେ ଇନେ ଆଡ୍ କରବେ। ଏବେ ସେଥିରେ ମୁଇଁ ଗରମ ମସଲା ଦଉଛେଁ 1 ଚାମଚ, ଆଉ ତାକେ ଭଲ୍ ଭାବେ ଗୋଲେଇ ନେବେ। ଧ୍ୟାନ ରଖବେ, ଆପଣ ମସଲାକେ ଟିକେ କଷି ସାରିଲା ପରେ ଗରମ ମସଲାଟାକେ ଆପଣ ଆଡ୍ କରବେ। ଏବେ ଆମେ ଭଲ୍ ଭାବେ ନୁନ୍ ଆଉ ମସଲାଟାକେ ଦେଇକରି କଷିଦେମା 2 ମିନିଟ୍ ଯାଏ। ତ ଇନେ ଦେଖିପାରୁଥିବେ, ମସଲା ଆମର ଭଲ୍ ଭାବେ କଷି ହେଇଯାଇଛେ ଆଉ କଲର ବି ବହୁତ ବଢିଆ ଆସିଯାଇଛେ। ଆପଣ ଦେଖିପାରୁଥିବେ, ତେଲ ବି ବାହାରି ଯାଇଛେ। ଇନେ ମସଲା ଭଲ୍ ଭାବେ ଭାଜି ହେଇଗଲା ପରେ ସେଥିରେ 2 ଚାମଚ ଆପଣ ପାଣି ଦେଇଦେବେ ଆଉ ଭଲ୍ ଭାବେ ତାକେ ଗୋଲେଇ ନେବେ। ଇନେ ଆପଣ ପାଣିକେ ଗରମ ପାନି ନେବେ, ହାଲକା ଉଷୁମ ରହେବା, ଆପଣ ପାନିଟାକେ ନେବେ। ତ ଇନେ ପାନିକେ ଦେଇକରି ମୁଇଁ ଭଲ୍ ଭାବେ କଷି ଦଉଛେଁ। ତାପରେ ଆପଣ ଆଲୁ ଆଉ କୋବିଟାକେ ଦେବେ, ହେଲେ ଯେନ୍ ମସଲା ଅଛେ କୋବିରେ ବହୁତ ବଢିଆ ଭାବେ ଭିତର ଯାଏ ଯିବା। ତ ଆପଣ ପାନି ଟିକେ ଦେଇକରି ଆପଣ କୋବିଟାକେ ଆଡ୍ କରବେ। ଏବେ ଇନେ କୋବି ଆଉ ଆଲୁକେ ଦେଇଦେବି, ଯେନ୍ ଭାଜି କରି ମୁଇଁ ରଖିଥିଲି, ଆଉ ତାକେ ଆମେ ଭଲ୍ ଭାବେ ଗୋଲେଇ ନେମା। କୋବି ଆଉ ଆଲୁକେ ଦେଇ ସାରିଲା ପରେ 2 ମିନିଟ୍ ଆପଣ ମସଲା ସାଙ୍ଗେ ଭଲ୍ ଭାବେ କଷବେ, ତାରପରେ ଆପଣ ପାନିଟାକେ ଦେବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମସଲା ସାଙ୍ଗେ ଭଲ୍ ଭାବେ କଷି ଦଉଛେଁ। ସାଙ୍ଗମାନେ, ମୁଇଁ ଆଉ ଥରେ ଆପଣକେ କହେବି, ଆଜିର ମୋର ରେସିପି ଯଦି ଆପଣମାନକେ ଭଲ୍ ଲାଗୁଥିବା, ଏବେ ଯେ ଆପଣ ଦେଖି ସାରିଲେନ, ତ ପ୍ଲିଜ ଭିଡିଓଟାକେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଏବେ ଲାଷ୍ଟରେ ମୁଇଁ ଦୁଇଟା କଞ୍ଚା ଲଙ୍କା ନଉଛେଁ, ମଝିରୁ ଟିକେ ଚିରି ଦେବେ, ପୁରା ଫାଲ୍ ନି କରବେ, ମଝିରୁ ଟିକେ ହାଲକା ଚିରି ଦେବେ, ତାରପରେ ଆପଣ ଦେବେ, ଲାଷ୍ଟରେ ଦେବେ, ଟେଷ୍ଟ ବହୁତ ବଢିଆ ଲାଗବା, ତାର ଫ୍ଲେଭର ବହୁତ ବଢିଆ ଆଏସି। ତ ଏବେ ଆମେ ଲଙ୍କାକେ ଦେଇକରି ଭଲ୍ ଭାବେ ଗୋଲେଇ ନେମା। ଇନେ କୋବି ଆଉ ଆଲୁ ମସଲା ସାଙ୍ଗେ ଭଲ୍ ଭାବେ କଷି ହେଇଯାଇଛେ, ତ ଏବେ ଏଥିରେ ଆମେ ଦେଇଦେମା ପାଣି। ତ ଇନେ ମୁଇଁ 1 ଗ୍ଲାସ ନଉଛେ ଗରମ ପାନି। ଇନେ ଆପଣ ବେଶୀ ପାଣି ନି ଦେବେ, କାଏଁଯେ କି କୋବି ଆଉ ଆଲୁ ଭଲ୍ ଭାବେ ସିଝି ଯାଇଛେ, ତ ତାକେ ସିଝବାର୍ ଲାଗି ଟାଇମ ନି ଲାଗେ, ଖାଲି ଫୁଟବାର୍ ଲାଗି ଦେମା। ତ 2 ମିନିଟ୍ ଆପଣ ଫୁଟଲା ପରେ ଆପଣ ବନ୍ଦ କରିଦେବେ। ତ ଇନେ ମୁଇଁ 1 ଗ୍ଲାସ ହିଁ ନଉଛେ ଆଉ ତାକେ କଭର କରିଦେବି। କଭର କରିକରି ଆମେ 2 ମିନିଟ୍ ଫୁଟବାର୍ ଲାଗି ଖାଲି ଛାଡ଼ିଦେମା। ଇନେ ଆପଣ ଦେଖିପାରୁଥିବେ, ଭଲ୍ ଭାବେ ଫୁଟି ଯାଇଛେ ପାଣି, ଆଉ ପାଣି ବି ଟିକେ ଶୁଖି ଯାଇଛେ। ଏବେ ଲାଷ୍ଟରେ ଆମେ ଦେଇଦେମା ଧନିଆ ପତର। ଧ୍ୟାନ ରଖବେ, ଧନିଆ ପତରକେ ଆପଣ ଲାଷ୍ଟରେ ଦେବେ, ତାର ଫ୍ଲେଭର ବହୁତ ବଢିଆ ଆସବା। ଧନିଆ ପତରକେ ଦେଇକରି ମୁଇଁ ଭଲ୍ ଭାବେ ଇନେ ଗୋଲେଇ ଦେବି। ଆଉ ଇନେ ଆମର ତରକାରୀ ବି ରେଡି ହେଇଗଲା। ମୁଇଁ ଦେଖିପାରୁଥିବେ, ପାଣି ନି ଦେଇ ବେଶୀ, ତାକେ କଷା ବାଗିର କରିଛେ। ବହୁତ ବଢିଆ ଟେଷ୍ଟି ଲାଗ୍ସି। ଆପଣ ରୁଟି, ପରଟା ୟା ତ ଆପଣ ଭାତ ସାଙ୍ଗେ ବି ଖାଇପାରବେ। ଏବେ ଇନେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ସେଇ ମସଲା ଦେଇକରି ମୁଇଁ ବନେଇଛେ କୋବି ଆଉ ଆଲୁର ତରକାରୀ, କିନ୍ତୁ ଟେଷ୍ଟ ବହୁତ ବଢିଆ ଲାଗ୍ସି। ପ୍ରୋସେସ ଅଲଗା ଏ। ଆପଣ ଥରେ ନିହାତି ଭାବେ ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ଜଣାବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ।